ବାଲକୋକେ ଆମେ ଖେଦିଥିଲୁ। ମୋର୍ ବାଇ ବୁଢ଼ୀ, ମୋର୍ ଆଇ ବୁଢ଼ୀ ଜେଲ୍ ଯାଇଛେ, ମୋର୍ ମା ବୁଆ ଜେଲ୍ ଯାଇଛନ୍। ମୁଇଁ ବି ଗର୍ବରେ କହିପାରମି, ମୁଇଁ ବି ବାଲକୋ ଆନ୍ଦୋଳନକାରୀ ପରିବାରର ଗୁଟେ ସନ୍ତାନ ହେ, ପ୍ରସାଦ ମହାଦେବ। ଜୁହାର, ନମସ୍କାର, ପ୍ରଣାମ। ପ୍ରସାଦ ସୋସିଆଲ ମିଡିଆକେ ଆପଣମାନକୁ ସ୍ୱାଗତ। ଆଜିର ସମ୍ବାଦ ପେପରରେ କାଣା ଦେଇଛେ ଯେ ମୁଇଁ ଆପଣମାନକେ ଟିକେ କହେମି। ସେ ପେପର ଯେ ଦେଖା ତ, ପେପର ଦେ ତ, ପେପରକେ ଦେ। ଅଲସୋ ଆଲସୋ ଆନିକର ମତେ ସମାଚାର ଭିଡିଓ ଟିକେ ବନାବାର ଅଛେ ମତେ, ନ୍ୟୁଜ୍ ଟିକେ। ଭଲ ଭାବେ ଥିବୁ ତ ଥା। ଜୁହାର ଦର୍ଶକ ବନ୍ଧୁ, ଆଜିର ପେପର ଏଇଟା 24 ତାରିଖ, 11 ମାସ, 2024 ମସିହା। ଆଜ୍ ରବିବାର, ଦେଖି ପକାଉନି ସେ ଦେଖୁଥିବା। ଆଜ୍ ରବିବାରର ଖବର କାଣା ଦେଇଛେ, ଗନ୍ଧମାର୍ଦ୍ଦନ ଉପରକେ ନେଇକରି ମୁଇଁ ଆପଣମାନକେ କିଛି କହେମି। ପେପରରେ ଏଇଟା ସିଧା ସିଧା ଲେଖା ହେଇଛେ। ଆଜିର ପେପରରେ ସିଧା ସିଧା ଲେଖା ହେଇଛେ, ଗନ୍ଧମାର୍ଦ୍ଦନ ପାଦ ଦେଶରେ ଗ୍ରାଫାଇଟ୍ ଖୋଜା ବଏଲେ ଅଞ୍ଚଳବାସୀଙ୍କ ବିରୋଧ, ସର୍ଭେ କାମ କରାଇ ଦେଲେନି। ସର୍ଭେ କାମ କରାଇ ଦେଲେନି, ମାନେ ସର୍ଭେ ଚାଲୁଛି। ଗନ୍ଧମାର୍ଦ୍ଦନ ପାଦ ଦେଶରେ ଗ୍ରାଫାଇଟ୍ ଖୋଜା ସର୍ଭେ ଚାଲିଛି। କେନ୍ତା କରି ସର୍ଭେ ଚାଲଲା? ପାଇକମାଲ ଗନ୍ଧମାର୍ଦ୍ଦନ ପାଦ ଦେଶରେ ଖଣି ଖୋଜାଯିବାର ଚିତ୍ର ସାମ୍ନାକୁ ଆସିଛି। ମିନେରାଲ ଏକ୍ସପ୍ଲୋରେନ୍ସ, କାଣା ବୁଆ ଏଇଟା ମୁଇଁ ତ ଟିକେ ପଢ଼ିନି, ଏକ୍ସପ୍ଲୋରେନ୍ସ ଆଣ୍ଡ କନସଲଟାନିକ୍ସ ଲିମିଟେଡ୍ ସଂସ୍ଥାର କର୍ମଚାରୀ ଆଜି ଖଣି ପାଇଁ ସର୍ଭେ କରିବାକୁ ଆସିଥିବା ବେଳେ ସ୍ଥାନୀୟ ଗ୍ରାମବାସୀ ତୀବ୍ର ବିରୋଧ କରିଥିଲେ। ମୁଇଁ ଯେତ୍କି ଜାନସି ଆପଣମାନକେ ବତଉଛେଁ। କାହା ଅନୁମତିରେ ସର୍ଭେ ଚାଲିଛି ବୋଲି ଅଞ୍ଚଳବାସୀ ପ୍ରଶ୍ନ କରି ସେମାନଙ୍କୁ ଘେରିଥିଲେ। ଫଳରେ ଟିମ୍ ସେଠାରେ ସର୍ଭେ ନ କରି ଫେରିଯାଇଛି। ଶନିବାର ବରଗଡ଼ ଜିଲ୍ଲା ପାଇକମାଲ ବ୍ଲକ ଝାରବନ୍ଧ ପଞ୍ଚାୟତ ଟେମରିମାଲ ଗାଁରେ ମିନେରାଲ ଏକ୍ସପ୍ଲୋରେନ୍ସ ଆଣ୍ଡ କନସଲଟାନ୍ସନିକ୍ସ କାଣା ଏ ଯେ, ଇଟା ମାନେ ପେପର ଦେଖି ପକାବେ, ମୁଇଁ ଟିକେ ନି ଜାନେ, ହେତ୍କି ବୁଦ୍ଧି ନି ଥିଲେ ବି ମୁଇଁ ଆପଣମାନକେ ଖବର ବତାସି। ଲିମିଟେଡର ଦୁଇ ଜଣ ଭୂତତ୍ତ୍ୱବିତ୍, ଜିଓଲୋଜିଷ୍ଟ ପହଞ୍ଚିଥିଲେ। ଗାଁ ଲୋକ ଖଣି ଖୋଜିବାକୁ ଆସିଥିବା ଜାଣିବା ପରେ ଉକ୍ତ ଦୁଇ କର୍ମଚାରୀଙ୍କୁ ଡାକି ଆଲୋଚନା କରିଥିଲେ। ବଲାଙ୍ଗୀର ଜିଲ୍ଲାରେ ତାଙ୍କ କମ୍ପାନୀ ସରକାରୀ ଅନୁମତିରେ ବିଭିନ୍ନ ବ୍ଲକ ଓ ଗାଁରେ ଗ୍ରାଫାଇଟ୍ ଖଣି କେଉଁଠି ରହିଛି ତାହା ଜାଣିବାକୁ ସର୍ଭେ କରୁଥିବା ଉଭୟ କହିଥିଲେ। ବରଗଡ଼ ଜିଲ୍ଲାରେ ବି ଗ୍ରାଫାଇଟ୍ କେଉଁଠି ରହିଛି ତାହା ଖୋଜାଯିବ ବୋଲି କହିଥିଲେ। ସବୁ କିଛି କେନ୍ଦ୍ର ସରକାରଙ୍କ ଅନୁମତିରେ କରାଯାଉଛି ବୋଲି ଉଭୟ ଗ୍ରାମବାସୀଙ୍କୁ କହିଥିଲେ। ଏହା ସହ ଗ୍ରାଫାଇଟ୍‌ର ଅନୁସନ୍ଧାନ କରିବାକୁ ଜିଲ୍ଲାପାଳଙ୍କୁ ମଧ୍ୟ ଲିଖିତ ଭାବେ ଜଣାଇଛୁ ବୋଲି ସେମାନେ ସୂଚନା ଦେଇଥିଲେ। କିନ୍ତୁ ଗ୍ରାମବାସୀ ଖଣି ଖନନ ତାଙ୍କ ଅଞ୍ଚଳରେ କେବେ ଦେବ ନାହିଁ। ବିଗତ ଦିନରେ ଗନ୍ଧମାର୍ଦ୍ଦନକୁ ନଜର ପକାଇଥିବା କମ୍ପାନୀକୁ ଏଠାରେ ତଡ଼ାଯାଇଥିଲା। ଏବେ ବି ଗନ୍ଧମାର୍ଦ୍ଦନ ସହ ଅନ୍ୟ ଜମିରେ ଖଣିକୁ ବିରୋଧ କରାଯିବ ବୋଲି ସେମାନଙ୍କୁ କହିଥିଲେ। ଏହାପରେ ଦୁଇ କର୍ମଚାରୀ ସେଠାରୁ ଫେରିଥିଲେ। ବର୍ତ୍ତମାନ ଗନ୍ଧମାର୍ଦ୍ଦନକୁ ନେଇ ଚର୍ଚ୍ଚା ଲାଗି ରହିଥିବା ସମୟରେ ଏହି ସର୍ଭେ କରାଯିବାକୁ ନେଇ ଅଞ୍ଚଳବାସୀଙ୍କ ମଧ୍ୟରେ ଅସନ୍ତୋଷ ବଢ଼ିଛି। ଆଗକୁ ସର୍ଭେ ହେଲେ ହଜାର ହଜାର ଲୋକ ଆନ୍ଦୋଳନ ମୁହାଁ ହେବେ ବୋଲି ଚେତାବନୀ ଦେଇଛନ୍ତି। ତ ଆପଣମାନେ ଶୁଣଲେ, ଜାଣଲେ, ପେପର କାଣା ଠଗି ଦେବା କେଁ? ସମ୍ବାଦ ପେପର କାଣା ଠଗି ଦେବା କେଁ? କେନ୍ ମାନେ ଧର୍ ମୋର୍ ମୁଡ୍ ଗରମ ହେଇଗଲାନ। ପ୍ରସାଦ ସୋସିଆଲ ମିଡିଆ ମାଧ୍ୟମରେ ଆପଣମାନକେ ମୁଇଁ ଚେତାବନୀ ଦଉଛେଁ ଯେ ଜାନ୍ ଯାଉ ଯାଉ, ଜୀବନ ଯାଉ, ମୋର୍ ଗନ୍ଧମାର୍ଦ୍ଦନ ବଞ୍ଚିଥାଉ, ଆମର୍ ଗନ୍ଧମାର୍ଦ୍ଦନ ବଞ୍ଚିଥାଉ। କେନ୍ ମାନେ ଷଡ଼ଯନ୍ତ୍ର ଚଲଉଛନ୍, ଇ ଅଞ୍ଚଳର କେନ୍ ନେତା ମାନେ ଷଡ଼ଯନ୍ତ୍ର ଚଲଉଛନ୍ ଯେ ଆମର୍ ଅଞ୍ଚଳରେ ଇ ଗନ୍ଧମାର୍ଦ୍ଦନ ପାହାଡ଼ ଗୁଟେ ଅଛେ ବୋଲିକରି, ନରସିଂହନାଥ ପାଇକମାଲ ଅଞ୍ଚଳରେ ପାହାଡ଼ ଗୁଟେ ଅଛେ ବୋଲିକରି, କାଏଁ କରି ଇନ କେତେ ସମ୍ପତ୍ତି ଅଛେ ଯେ ଆପଣମାନେ ଏନ୍ତା ହେଇଯାଉଛନ୍? ଇନର୍ ନେତା ମାନଙ୍କର ସବୁ ଇଟା ମାନେ ଚାଲିଛେ ରାଜନୀତି। ଇ ନେତା ମାନେ ଯଦି ସରକାରକେ କହେତେ କି ଆମର ଓଡ଼ିଶା ସରକାରକେ କହେତେ କି ଉପର ସରକାରକେ କହେତେ ବେଲେ କେନ୍ ସରକାର ଅଧିକାର ଦେବା ଯେ ଆମର ଜଙ୍ଗଲକେ ଆସବେ, ଆମର ଗନ୍ଧମାର୍ଦ୍ଦନକେ ଇ କମ୍ପାନୀ ମାନେ ଆସବେ? ହେଁ? ଇଟା ସରକାର ମାନେ ଆଉ ଆମର ଇନର ନେତା ମାନେ ସବୁ ଇଟା ନାଟକବାଜି ଚଲେଇଛନ୍। ବିନା ସରକାରର ଅନୁମତି ନି ହେଲେ କେନ୍ କମ୍ପାନୀ ଖୁଲବା? କେନ୍ କାହାର ଫଟାବାର ଦମ ଅଛେ? ସରକାର ଜବ୍ ତକ୍ ଅନୁମତି ନି ଦେବା, ମୁଇଁ ଯେତେ ମୁରୁଖ ହେଲେ ଅଜ୍ଞାନୀ ହେଲେ ବି, ସରକାର ଜବ୍ ତକ୍ ଅନୁମତି ନି ଦେବା ବଏଲେ କେନ୍ସି କମ୍ପାନୀ ଖଣି ଖନନ କରି ନି ପାରେ। ଆଉ ମୁଇଁ ଜାନିଛେଁ, ଶୁନବାର୍କେ ପାଇଛେଁ ଯେ ବଲାଙ୍ଗୀର ଜିଲ୍ଲା ହଉ କି ଆମର ବରଗଡ଼ ଜିଲ୍ଲାରେ ହଉ, ଯେନ୍ ମାନେ ଆମର ଗନ୍ଧମାର୍ଦ୍ଦନ ପାହାଡ଼ ତଲେ ଯାହାର ଜମି ଅଛେ, ସେମାନେ କମ୍ପାନୀ ଉପରକେ କାଁ ହେଲା ଯେ ବିକୁଛନ୍? ଆମର ଲୋକାଲ, ଆପଣକେ ଯଦି ଜମିନ ବିକବାର ଅଛେ ବେଲେ ଆମର ଲୋକାଲ ଲୋକର ଉପରେ ବିକୁନ୍, ଲୋକାଲ ଲୋକକେ ଦଉନ୍। ଆପଣମାନେ କମ୍ପାନୀକେ କାଁ କରି ବିକ୍ରି କରୁଛନ୍? ଯେନ୍ ମାନେ ଜମି ଯଦି ବିକୁଛନ୍ ବୋଲିକରି ଶୁନବାର୍କେ ମୁଇଁ ପାଉଛେଁ, ଯେନ୍ ମାନେ ଯଦି ଜମି ବିକୁଛନ୍ ବଏଲେ ଆମର ଲୋକାଲ ଲୋକର ଉପରେ ବିକୁନ୍। ହେଁ? କମ୍ପାନୀକେ କାଁ କରି ବିକୁଛନ୍? ଇଟା ବି ଗୁଟେ କାରଣ ଏ। ଯାହାର ଜମି ଯଦି ଗନ୍ଧମାର୍ଦ୍ଦନ ତଲେ ତଲେ ଅଛେ, ସେମାନେ କାଁ କରି କମ୍ପାନୀର ହାତକେ ବିକ୍ରି କରୁଛନ୍? ନିଜର ରୟତି ଜମିନକେ ତ, ନିଜର ହାତର କଥା ଏ, ସେଥିରେ ତ ସରକାର କିଛି ତାର ନାଇଁନ ଲେନଦେନ। ଯେନ୍ ମାନଙ୍କର ରୟତି ଜମିନ ଅଛେ ଗନ୍ଧମାର୍ଦ୍ଦନ ପାହାଡ଼ର ତଲେ ତଲେ କି ପାଖେ ପାଖେ, ସେ ଲୋକମାନେ ପରେ କମ୍ପାନୀକେ ବିକୁଛ। କାଁ କରି ବିକୁଛ ବୋ? ଯଦି ବିକବାର ଅଛେ ବେଲେ ଲୋକାଲ ଲୋକର ହାତେ ବିକ୍ରି କର। ଆମର ଯଦି ଗନ୍ଧମାର୍ଦ୍ଦନ ଉପରେ ତମର ପ୍ୟାର ଅଛେ, ଗନ୍ଧମାର୍ଦ୍ଦନ ଉପରେ ଯଦି ଆପଣଙ୍କର ସ୍ନେହ ଅଛେ ବେଲେ, ମୁଇଁ ଆପଣମାନକେ ବିରୋଧ ନି କରବାର କି ଆକ୍ଷେପ ନି କରବାର। ଯେନ୍ ମାନଙ୍କର ଜମିନ ଅଛେ, ସେ ଆଜ୍ଞା ମାନକେ ଏତ୍କି ମୁଇଁ କହୁଛେ ଆଜ୍ଞା, ଯେ ଆପଣ କମ୍ପାନୀର ହାତକେ ଦେବେ ବେଲେ ଭବିଷ୍ୟତରେ ହୁଏତ କମ୍ପାନୀ ଇନ ଦୁର୍ନୀତି କରିପାରେ, ବିଭିନ୍ନ ପ୍ରକାର କାରଣ ଥାଇପାରେ। କାହାର ମନର କଥା କିଏ ଜାନବା କେଁ? ଉପରେ ଉପରେ ମୁଇଁ କହିଦେମି, ହେ, କିଏ ବାବ, କିଏ ଆମର ପାହାଡ଼କେ ନେବା? ମୁଇଁ ଭିତରେ କାଲା କାଣା ଖେଲ ଖେଲୁଛେ ଯେ ହେତାର ଉପରେ ଫେର ଆପଣମାନକେ ଧ୍ୟାନ ଦେବାର ପଡ଼ବା। ଯଦି ପାହାଡ଼କେ ବଞ୍ଚାବାର ଅଛେ, ଯଦି ପ୍ରାକୃତିକ ପରିବେଶକେ ବଞ୍ଚାବାର ଅଛେ ବେଲେ ଆମକୁ ଇ ସବୁ ପ୍ରତି ଧ୍ୟାନ ଦେବାର ପଡ଼ବା। ଆମର ଯେନ୍ ଜମିନ ଅଛେ ପାଖେ ପାଖେ, ଆମେ କମ୍ପାନୀକେ ନି ଦେଇକରି ଯଦି ଆମର ବିକବାର ଅଛେ ବେଲେ ଆମେ ଆମର ଏରିଆର ଆମର ଲୋକାଲ ଲୋକର ହାତେ ବିକ୍ରି କରାଯାଉ। କମ୍ପାନୀକେ କାଁ କରି ଦଉଛନ୍ ଆପଣମାନେ? ତ ବନ୍ଧୁଗଣ, ଆପଣମାନଙ୍କର ଯଦି ପାହାଡ଼ ଉପରେ ସ୍ନେହ ଶ୍ରଦ୍ଧା ଅଛେ ବଏଲେ ମୁଇଁ ଆପଣମାନକେ କହୁଛେଁ, ମୁଇଁ କାହାକେ ଆକ୍ଷେପ ନି କରବାର କି ବିରୋଧ ନି କରବାର। କାଁ ହେଲା ଯେ ଇ ଗନ୍ଧମାର୍ଦ୍ଦନ ପାହାଡ଼କେ ମୁଇଁ ବହୁତଟେ ଭଲ୍ ପାଏସି। ଇନ ପ୍ରାକୃତିକ ପରିବେଶ ସୌନ୍ଦର୍ଯ୍ୟରେ ପରିପୂର୍ଣ୍ଣ ଅଛେ। ଧନ ସମ୍ପତ୍ତିକେ ଆମେ କାଁ କର୍ମା? ଜିଇଁଥିଲେ ଜୀବିକା, ମରିଗଲେ ଛେତ୍କା, କିଏ ସମ୍ପତ୍ତିକେ ନେଇକରି ଆମେ ନି ଯାଉଁ। ସେଥିର୍ ଲାଗି ବନ୍ଧୁଗଣ ମାନେ, ଇ ଗନ୍ଧମାର୍ଦ୍ଦନ ପାହାଡ଼ ଲାଗି ଲୋକ୍ କାଁ କରି ଏନ୍ତା ହଉଛନ୍? ଇ ଅଞ୍ଚଳର ନେତାମାନେ କି ସରକାର ମାନେ, ଇନ କେତେ ସମ୍ପତ୍ତି ଅଛେ ଯେ ଇମାନେ ପାଗଲ ହଉଛନ୍ ଆର୍ କମ୍ପାନୀର ହାତକେ ଟେକୁଛନ୍? ଇମାନେ ଷଡ଼ଯନ୍ତ୍ର କରବେ କି କାଣା କରବେ, ସେଟା ତ ଆମେ ନି ଜାନି, ସାଧାରଣ ଲୋକ୍ ଜାନି ପାରମୁ କେଁ? ଆମେ ଯେତ୍କି ଜାନିଛୁଁ ହେତ୍କି ଏ। ଆପଣମାନକେ ମୁଇଁ ଗୁଟେ କଥା ଇନ କହିଦେବାର୍କେ ଚାହୁଁଛେଁ, ଆମର୍ ଗନ୍ଧମାର୍ଦ୍ଦନ ପାଦ ଦେଶରେ ଯେତ୍କି ଲୋକ୍ ଅଛୁଁ, କିମ୍ବା ଆମେ ଯେତ୍କି ଲୋକ୍ ଭଲ୍ ପାଏସୁଁ ଆମର୍ ପାହାଡ଼କେ, ଆମର୍ ଗନ୍ଧମାର୍ଦ୍ଦନ ପର୍ବତକେ, ଯେତେ ବି ଷଡ଼ଯନ୍ତ୍ର କରୁନ୍ କି ଜାଣା କରୁନ୍, ଯେନ୍ତା କି ବାଲକୋକେ କି ବାଲକୋ ଏ କି ନାଲକୋ ଏ ଯେ, ଯେନ୍ତା ବାଲକୋକେ ଆମେ ଖେଦିଥିଲୁ, ମୋର୍ ବାଇ ବୁଢ଼ୀ, ମୋର୍ ଆଇ ବୁଢ଼ୀ ଜେଲ୍ ଯାଇଛେ, ମୋର୍ ମା ବୁଆ ଜେଲ୍ ଯାଇଛନ୍। ମୁଇଁ ବି ଗର୍ବରେ କହିପାରମି, ମୁଇଁ ବି ବାଲକୋ ଆନ୍ଦୋଳନକାରୀ ପରିବାରର ଗୁଟେ ସନ୍ତାନ ଏ, ପ୍ରସାଦ ମହାଦେବ। ମୋର୍ ମା ବୁଆ ଜେଲ୍ ଯାଇଛନ୍, ଥାନା ଦେଇଛନ୍ ଇ ପାହାଡ଼ ଲାଗି। ଅନେକ ଲୋକ୍ ଜେଲ୍ ଥାନା ଯାଇଛନ୍ ଇ ଗନ୍ଧମାର୍ଦ୍ଦନ ବଚାବାର୍ ଲାଗି, ବାଲକୋ ଆନ୍ଦୋଳନ କରିଛନ୍ ଆର୍ ବାଲକୋକେ ଶେଷରେ ହଟେଇଛନ୍। ତ ବନ୍ଧୁଗଣ, ମୁଇଁ ଏତ୍କି କହୁଛେଁ, ପାହାଡ଼କେ ଭଲ୍ ପାଉଛେଁ, ସେଥିର୍ ଲାଗି ବୋଲିକରି ଆପଣମାନକେ କହୁଛେଁ ମୁଇଁ ଯେ ଆମେ ନି ଜାନି ପାରଲେ ବି କେନ ଯଦି ଖଣି ଆରମ୍ଭ କରବା କି ପାହାଡ଼କେ ଖୁଲବାର୍ ଲାଗି ଯେତେବେଲେ ଚେଷ୍ଟା କରବା, ହଜାର ହଜାର ଲକ୍ଷ ଲକ୍ଷ ଲୋକ୍ ଏକଜୁଟ ହେଇଯିମା। ବୋମା ପକାଉ କି ଗୁଲି ମାରି ଦଉ, ଆମକେ ଡରବାର ନାଇଁ ନ। ଆମେ ସମସ୍ତେ ଏକଜୁଟ ହେମା, ଲକ୍ଷ ଲକ୍ଷ ଲୋକ୍, ପୁରା ଘରର ପରିବାର ପରିବାର ଲୋକ୍ ଆମେ ଏକଜୁଟ ହେମା, ଆର୍ ଲଢ଼େଇ କର୍ମା, ଆର୍ ଆମର୍ ପ୍ରାକୃତିକ ପରିବେଶକେ ଆମେ ବଞ୍ଚାମା, ଆମର୍ ଗନ୍ଧମାର୍ଦ୍ଦନ ପାହାଡ଼କେ ଆମେ ବଞ୍ଚାମା। ମୁଇଁ ଆପଣମାନକୁ ହାତ ଯୋଡ଼ି କରି କହୁଛେଁ, ପ୍ରସାଦ ମହାଦେବ, ଜାନ୍ ଯାଉ ଯାଉ ଜୀବନ ଯାଉ, ଗନ୍ଧମାର୍ଦ୍ଦନ ବଞ୍ଚିଥାଉ। ଜାନ୍ ଯାଉ ଯାଉ ଜୀବନ ଯାଉ, ଗନ୍ଧମାର୍ଦ୍ଦନ ବଞ୍ଚିଥାଉ। ତ ବନ୍ଧୁଗଣ, ମୁଇଁ ଶେଷରେ ଏତ୍କି କହେମି, ଯେତ୍କି ବେଲକେ ଯଦି ଫେର୍ ବାଲ୍କୋ ଭଲିଆ କରବା। ଲକ୍ଷ ଲକ୍ଷ ଲୋକ୍ ସହ ପରିବାର ଏକଜୁଟ ହେଇକରି ଆମେ ନି ଡରୁଁ, ପୁରା ଆନ୍ଦୋଳନ ଜାରି ରଖମା। ଗୁଲି ମାରଲେ, ବନ୍ଧୁକ ମାରଲେ, ବୋମା ପକାଲେ ବି ଆମେ ନି ଡରୁଁ। ଆମର୍ ମାଟି ମା ଲାଗି ଆମେ ଜୀବନ ଦେମା। ଆର୍ ରାଜନୀତିଆ ମାନକେ କହି ଦଉଛେଁ, ନିଜର୍ ମାଟି ମାକେ ଦେଖୁନ୍, ପାର୍ଟିକେ ନି ଦେଖବେ କେଭେ, ନିଜର୍ ମାଟି ମାକେ ଦେଖୁନ୍। ଜୁହାର ଦର୍ଶକ ବନ୍ଧୁ, ଆଜି ଲାଗି ମୁଇଁ ରହୁଛେଁ।